ବୋଲେ ହେନ ଯା କହୁଛେ। ମାମୁଁ ଘର୍? ଓ! ଇହାଦେ ହେଲେ ନାଇଁ ଛାଡ଼ ଗୋ। ଯିବାଟା ଯିବ ଗୋ। ହଏ, ହଏ। ହେଲେ ତମର ବୋଉ ଘରକେ କହିଦିଅ ପୁତା। କାଁ ବୋଲି ଗୋ ମାମୁଁ? ତାଙ୍କର ନାଁ ଗାଁ ଟିକେ ଦେବେ। ଯେ ନାଲେ ବହୁ। ବହୁ କାଲି ବୋଲୁଛେ। ଏ ମାମୁଁ ଘରକେ ଫେର୍ ତମର ନାଁ ଗାଁ କହିଦେଲେ ଆମକୁ ଘରକେ ନାଇଁ ଛାଡ଼ବେ ପରେ। ଏ ମା, ମୋର୍ ନାଁ ଗାଁ କହିଲେ ଯାଇ କଲେ ଛାଡ଼ିଦେବେ କାଁ? ହଏ, ହଏ। ହେନ୍ତା ହେଲେ ମୋର୍ ନାଁ ଗାଁ କହିଦେମା ଆର୍ ଘରକେ ଯିମା ବୋଲୁଛେ। ଯେ ନାଲେ ବନି। କୁହ। ମୋର୍ ଦର୍ଶକ ଯେନ୍ ଏଥିନକା ସେ ଚିଠି ଯେନ୍ ନେଇଯାଇଛନ୍ ସେ ପ୍ରଶ୍ନ, ହେ ପ୍ରଶ୍ନର ଉତ୍ତର ଆମର କୃଷ୍ଣ ଆସଲେ ଯାଇକରି ପ୍ରଶ୍ନ ଉତ୍ତର ଯେତେବେଲେ କରାକରି ହେମୁ, ହେଟା ହେତିର ଉତ୍ତର ଆମେ ଦେମୁ। ଆରେ ଇସି ନାଇଁ ନି ପାରେ। ନାଇଁ ଗୋ ମାମୁଁ। ଆଗୋ ବାସି ପାତେ ମା ହେଡୁଆ ଟିକେ ହେଲେ କି ପତଲ ଖଣ୍ଡା ନୁନ୍ ଟିକେ ମିର୍ଚା ଟିକେ ହେଲା। ଏତେ ଗୁଲଗୁଲା ନାଇଁ କର, ତୁଇ ହେଣୁଆ ଚଟନି ନାଇଁ ଖା, ନୁନ୍ ମିର୍ଚା ଥି ଖା, ଗାର୍ ସୁଆ ହେଣୁଆ ନୁରୁଛି। ଜେନା ଗୋ ମାମୁଁ। ହେ ମାମୁଁ ଗମରା। ଲାଲ ହେଇଯିବା। ହେ ମୋର୍ ମାମୁଁ ଗମରା। ହେ ମୋର୍ ଢୁଲିଆ ମରା। ହେ ମୋର୍ ମାମୁଁ ଗମରା। ଫୁକସା କାଢି ବୋଲେ ଫେପଲ ଉକଲେ ପଦନା ହବ। ଆରେ ଖୁଲି କରି କହିଦେମି ଗୋ। ଆହା! ହି ନାଁଟା ମୋର। ଆରେ! ଖୁଲି କରି କହିଦେମି ଗୋ, ନାଁଟା ମୋର। ଆହା! ଇ ନାଁଟା ମୋର ଦେମି ଗୋ କହି। କାହାକେ ଗୋ କହେବ ରେ? ଇ ନାଁଟା ମୋର୍ ଦେମି ଗୋ କହି, କାହାକେ ଗୋ କହେବ ନେଇ। ଏ କରୁଅଛେ ମାମୁଁ ଗା, ତମକୁ ଲକ୍ଷେ ଜୁହାର। ଏ କରୁଅଛେ ମାମୁଁ ଗା, ତମକୁ ଲକ୍ଷେ ଜୁହାର। ଛାଡ଼ି ଦେ। ଆର୍ ଖୁଲି କରି କହିଦେମି ଗୋ, ନାଁଟା ମୋର। ମାମୁଁ ଗୋ। ମାମୁଁ ଗମରା। ହେ ମୋର୍ ମାମୁଁ ଗମରା, ହେ ମୋର୍ ଦୁନିଆ ମରା, ହେ ମୋର୍ ମାମୁଁ ଗମରା। ଖୁଲି କରି କହିଦେମି ଗୋ ନାଁଟା ମୋର। ହେ ଖୁଲି କରି କହିଦେମି ଗୋ ନାଁଟା ମୋର। ହେ ନାଁଟା ମୋର୍ ଦେମି ଗୋ କହି, କାହାକେ ଗୋ କହେବ ନେଇ। ନାଁଟା ମୋର୍ ଦେମି ଗୋ କହି, କାହାକେ ଗୋ କହେବ ନେଇ। କରୁଅଛେ ମାମୁଁ ଗା ତମକୁ ଲକ୍ଷେ ଜୁହାର। କରୁଅଛେ ମାମୁଁ ଗା ତମକୁ ଲକ୍ଷେ ଜୁହାର। ଖୁଲି କରି କହିଦେମି ଗୋ ନାଁଟା ମୋର। ଖୁଲି କରି କହିଦେମି ଗୋ ନାଁଟା ମୋର। ମାମୁଁ ଗୋ, ଆମର୍ ନାଁ ଗାଁ କହିଦେଲେ ନାଇଁ ଛାଡ଼ବ ତ? ଆରେ ନାଁଟା ମୋର ପୂଜା ହରିପାଲ, ଦେଢ଼େଲ ମାଲରେ ଘର। ଥାନା ଅଟେ ମୋର ଘଣ୍ଟାପଡ଼ା ମାମୁଁ, ଜିଲ୍ଲା ବୌଦ୍ଧ ସହର। ନାଁଟା ମୋର ପୂଜା ହରିପାଲ, ଦେଢ଼େଲ ମାଲରେ ଘର। ଥାନା ଅଟେ ମୋର ଘଣ୍ଟାପଡ଼ା ମାମୁଁ, ଜିଲ୍ଲା ବୌଦ୍ଧ ସହର। ବଡ଼ି ମ୍ୟାନେଜର ଦିଲୀପ କୁମ୍ଭାର, ବଡ଼ି ମ୍ୟାନେଜର। ମତେ ନି ଗୋ କହି, କାହାକେ ଗୋ କହେବ ରେ? କରୁଅଛ ମାମୁଁ ଗୋ ତମକୁ ଲକ୍ଷେ ଜୁହାର। କରୁଅଛ ମାମୁଁ ଗୋ ତମକୁ ଲକ୍ଷେ ଜୁହାର। ଖୁଲି କରି କହିଦେଲି ଗୋ ନାଁଟା ମୋର। ଖୁଲି କରି କହିଦେଲି ଗୋ ନାଁଟା ମୋର। ଜେନାଲେ ବନି, ହେ, ଆମର୍ ନାଁ ଗାଁ କହିଦେନା ଯେ ମାମୁଁ ଘରକେ କୁହ ନାଇଁ ଛାଡ଼ବେ ନା ବୋଲୁଛେ। ମାମୁଁ ଘର? ମୋର୍ ବହୁତ ତାକର୍ ନାଁ ଗାଁ କହିଦେଲେ, ଇହାଦେ ନାଇଁ ଛାଡ଼। ଇହାଦେ ନାଇଁ ଛାଡ଼। କାଁ ବୋଇଲ? ଇହାଦେ ନାଇଁ ଛାଡ଼। ନାଇଁ ଛାଡ଼ବି। ନାଇଁ ଛାଡ଼ବାଟା ଛାଡ଼ବି ରେ ମା। ଫେର୍ କାଁ ହେଲା ଗୋ? ତାକର୍ ନାଁ ହେଲା ଭାଲ୍। ହେଲା କେଁ ବୋଲୁଛେଁ? ପୂଜା ହରିପାଲ। ଡେଢ଼ମାଲରେ ଘର। ତାକର୍ ଡେଢ଼ମାଲରେ ଘର। ହଏ। ଥାନା ମୋର କଣ୍ଟାମାଲ ବୋଇଲେ। ଜିଲ୍ଲା ତାକର୍ ବୌଦ୍ଧ। ନାଇଁ ହେଇପାରେ। କାଁ ନାଇଁ ହେଇପାରେ? ନାଇଁ ଚଲେ। ତୁଇ ସବୁବେଲେ ଏନ୍ତା କରସ। ଆଧାର କାର୍ଡ ଦେଖଲେ ଯେ। ଆଧାର କାର୍ଡ ନାଇଁ ଆନି। ଅରିଜିନାଲ। ଅରିଜିନାଲଟା ନାଇଁ ଗୋ, ହେଟା ଜାତକରେ ସୁଝିଛେ। ଇନ, ଇନ, ଇନଟା। ଇନଟା ପରେ କହିଦେଲ ବହୁ। ଓଏ! ସତ କେଁ? ହେନ୍ତା ହେଲେ ଇନଟା କହିଦେଲେ ନାଇଁ ଛାଡ଼ବେ ତଲେ ବନି।